ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ ଇଟା ସକାଲର୍ ଭିଡିଓ ଏ। 5 ବଜି ଗଲାନ, ମୁଇଁ ଉଠି ପଡ଼ଲିନ। ଆଉ ସକାଲୁ ସକାଲୁ ଦେଖୁନ୍, ମତେ କେତେ ଗରମ ଲାଗୁଛେ, କେତେ ଝାଲ ବାହାରୁଛେ ଯେ। ମତେ ଟିକେ ବହୁତ ଘ ଦିଶି ସକାଲୁ ସକାଲୁ। ତ ଇଟା ଦେଖୁନ୍, ସକାଲୁ ହେଇପାଏ, ଇଟା ମୁଇଁ ବାହାରକେ ପଲେଇ ଆଇଛେଁ। ଆଉ ଟିକେ ଟିକେ ଅନ୍ଧାର ଅନ୍ଧାର ଦିଶୁଛେ, ଆପଣମାନଙ୍କୁ ଦିଶୁଥିବା ଯେ ଇଟା ଅନ୍ଧାର ଅନ୍ଧାର ଦିଶୁଛେ ଟିକେ। ଆଉ ଏତ୍କି ବେଲୁ ଉଠିକରି କାମ୍ କୁମା ଘରର୍ ସବୁ କରିଦେଲେନେ ସକାଲକେ ଠିକ୍ ସରି ଯାଏସି। ଆଜିର ଭଏସ୍ ଓଭର୍ ଏନା ଟିକେ ଅସୁବିଧା ହଉଛି। ଘରେ ଲାଇନ୍ ନାଇଁନ ଆଉ ବାହାରେ ଟିକେ ପବନ ଦଉଛି ବେଲେ ପବନର ଆବାଜ ଆଉଛି, ଦେଖୁନ୍ ଇଟା। ତ ଆପଣମାନେ ସବୁ ଇଟାକେ ଇଗ୍ନୋର କରବେ ଇ ଜିନିଷ୍ କେ। ଆଉ ଏଥିର୍ଲାଗି ସରି, ଭଲସେ ଶୁଭବାର୍ ନାଇଁ ଯେନ୍। ଆଉ ଦେଖୁନ୍, ଇଟା ମୁଇଁ ସବୁ କପଡ଼ା ଗୁଡ଼ି କାଚିକିରି ଇଟା ଶୁଖେଇ ଦଉଛେଁ। କେତେ କପଡ଼ା ତାହେଲେ କାଚବେ ଛୁଆମାନଙ୍କରଟା, କେତେ ଜୋର୍ ମଇଲା କରୁଛନ୍ ପୁରା ଛୁଆମାନେ। ଆଉ ଆମର୍ ଛୁଆ ଦୁଇଟାକ ପୁରା ବହୁତ୍ ଘିସିରସନ୍, ତଲେ ତୁଲା ମାର୍ ଲଢ଼ୁଥିବେ, ଉଣ୍ଡି ଦଉଥିବେ, ହେଥିର୍ଲାଗି ତାକର୍ ପ୍ୟାଣ୍ଟ ସାର୍ଟ ମାନେ ବେଶୀ କରି ମଇଲା ହେସି। ଆଉ ମୋର୍ ଶାଶୁ ତ କହେସନ୍, ତୋର୍ ମା ସର୍ଫ ସାବୁନ୍ର ଫ୍ୟାକ୍ଟ୍ରି ଖୁଲିଛେ କାଏଁ ରେ, ଏତେ ମଇଲା କରୁଛ ବଲସନ୍। ଆଉ ମତେ କହେସନ୍, ତୋର୍ କାମ୍ ତ କେଭେ ନାଇଁ ସରବାର୍, କପଡ଼ା ଲତା କଚା। ଦୁଇ ବହେନ୍କେ ପଛେ ଟିକେ ଉସ୍ତାର୍ ହଉଥିବା, ଆଉ ତୋର୍ କେଭେ ଉସ୍ତାର୍ ନାଇଁ, ଖାଲି କାଚୁଥା, କାଚି କାଚି ବୁଢ଼ୀ ହେଇଯିବୁ ବଲସନ୍ ମତେ। ତ ଘରର୍ ଲୋକର୍ଟା ନାଇଁ କାଛୁଆଁ ତ କାହାର୍ଟା କାଛୁଆଁ, ଅଲଗା ମାନଙ୍କର୍ଟା କାଛୁଆଁ କେଁ? ଆଗେ ଆଗେ ଟିକେ ବିତବିତା ଲାଗିହେସି ଜହ କପଡ଼ା ଲତା ହେଲେ। ତା ଦିନ ଆଦୌ ହେଲାନ ନା, ମତେ ପୁରା ଝୁମରା ବି ନାଇଁ ଲାଗବାର୍। ଇ ଯେନ୍ ଦିନୁ ଇ ଚ୍ୟାନେଲ୍ ଆରମ୍ଭ କଲିନ, ଖାଲି ସେଇଟା ହଉଛେ ମୁଇଁ। ମୋର୍ ଚ୍ୟାନେଲ୍ ସବସ୍କ୍ରାଇବର୍ ହେବେ କି ନି, 4000 ଘଣ୍ଟା ୱାଚ୍ ଟାଇମ୍ କମ୍ପ୍ଲିଟ୍ ହେବା କି ନାଇଁ, ଆଉ କେନ୍ତା ହେବା, ଯଦି ନାଇଁ ହେଲେ ବନ୍ଦ ହେଇଯିବା କି କାଣା ହେବା, ଖାଲି ସବୁ ମୋର୍ ମୁଡ଼କେ ଢୁକୁଛେ, ଝୁମରା ବି ନାଇଁ ଲାଗବାର୍। ହେଲେ ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ ବୋଲି। ମୁଇଁ ବି ଭଲରେ ଅଛେଁ। ଦେଖୁନ୍ କେନ୍ତା ଧୁକା ପବନ ଆସୁଛେ ଯେ। ମୋର୍ ପଛାଡ଼େ ଯେନ୍ ଅମୃତମଡ଼ା ଗଛଟା ଅଛେ, ଦେଖୁନ୍ କେଡ଼େ ହଲୁଛେ, ପବନ ଆଉଛେ ଯେ। ବର୍ଷା ବୁର୍ଷି ହେବା ଲେଖେ ଲାଗୁଛେ। ଆଉ ଇଟା ଆଏଜ୍ ଦିନ ହଉଛେ ଗୁରୁବାର, 12 ତାରିଖ। ଆର୍ ଟାଇମ୍ ହେଇଗଲାନ ଇଟା 3:30, 4 ବଜିଗଲାନ। ତ ଯେନ୍ ଦିନୁ ମୁଇଁ ଭିଡ଼ିଓ ଷ୍ଟାର୍ଟ କରିଛେଁ, ତ ମୋର୍ ବଡ଼୍ ଭାଗି କାମ୍ ପୁରା ରହିଯାଉଛେ। ମୁଇଁ କରି ନାଇଁ ପାରବାର୍। ଭିଡ଼ିଓ ବନାବାର୍ ଚକ୍କରରେ ମୋର୍ ସବୁ କାମ୍ ପୁରା ନେଗ୍ଲେକ୍ଟ ହେଇଯାଉଛେ। ତ କେନ୍ତା କରମି ଇଟା କହୁନ୍ ତ ଆପଣମାନେ ଟିକେ। କପଡ଼ା ଲତା ଛୁଆମାନଙ୍କର୍ କାଚି ନାଇଁ ପାରବାର୍, ମୋର୍ ଅଙ୍ଗନବାଡ଼ିର କାମ୍ କରି ନାଇଁ ପାରବାର୍, ରହିଯାଉଛେ, ଖାତା ପତର୍ ଲେଖି ନାଇଁ ପାରବାର୍, ଘରର୍ କାମ୍ ବି ଠିକ୍ ସେ କରି ନାଇଁ ପାରବାର୍। ଭିଡ଼ିଓ ବନାମି, ଭିଡ଼ିଓ ବନାମି ହଉଛେଁ, ଖାଲି ବହୁତ୍ ବାଉରି ଲେଖେ ବସି ଯାଉଛେଁ, ଏଡ଼ିଟିଂ କରି କରି ପୁରା ଅଥା ହେଇଯାଉଛେଁ। ଫିର୍ ଯେନ୍ଟା ନାଇଁ ଜାନୁଛେଁ, ଫିର୍ ୟୁଟ୍ୟୁବ୍ରେ ଦେଖୁଛେଁ, ଫିର୍ କରୁଛେଁ, ଫିର୍ ଦେଖୁଛେଁ, ଏନ୍ତା କରି ମୋର୍ ପୁରା ଟାଇମ୍ ପଲେଇ ଯାଉଛେ। ତ ଏଛିନି ଇଟା ପହେଲା ପହେଲା ଆରମ୍ଭ ହେଇଛେ ବୋଲି ହେନ୍ତା ଲାଗୁଥିବା ନେ। ପଛେ ଯେତେବେଲେ 10-12ଟା ଭିଡ଼ିଓ, 15-20ଟା ବନେଇଦେମି, ଅଭ୍ୟାସ ନାଇଁ ହେଇଯିବା କେଁ? ତ ଏଥି କିଛି ମନ୍ ଦୁଃଖ କରବାର୍ ନାଇଁନ। କାଦୋ ତ ମାଡ଼ିଛୁଁ, ଆଉ ଗୋଡ଼୍ ନାଇଁ ଧୁଇଲେ ହେବା କେଁ? ସମସ୍ତେ ଚିହ୍ନବେ ଜାନବେ ବୋଲି ତ ଭିଡ଼ିଓ ବନଉଛେଁ, ଆଉ ଏନ୍ତା କଧେଇଲେ ହେବା କେଁ? ନା କଧେଇବାର୍ ଯେ, ବାକି ଖାଲି କହୁଛେଁ ଟିକେ, ସବୁ କାମ୍ ରହିଛେ, କେନ୍ତା କେନ୍ତା କରି କର୍ମି ବୋଲି ଏଟା ଭାବୁଛେଁ। ତ ଏଟା ଦେଖୁନ୍ କେତେ ପବନ୍ ଆସିଲାନ, ବର୍ଷା ହେବା ଲେଖେ ଲାଗୁଛେ। ବେଶୀ ଟାଇମ୍ ଭିଡ଼ିଓ କରି ନାଇଁ ହୁଏ। ଆଉ ମୁଇଁ ରଖୁଛେଁ ଏଟା। କଲା ହେଇଗଲାନ ମେଘଟା ପୁରା, ବର୍ଷା ହେଇଯିବା ଏଛେନ୍। ତ ମୁଇଁ ରଖୁଛେଁ, ଆମେ ଭେଟ୍ମା ଫିର୍ ମୋର୍ ନେକ୍ସଟ ଭିଡ଼ିଓରେ। ଆଉ ଭିଡିଓକେ ଦେଖୁନ୍, ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ଯଦି ନୂଆ ଆନ୍ ବେଲେ, ପାଖେ ଥିବା ବେଲ୍ ଆଇକନ୍‌କେ ବି ଟିକେ ଦବେଇ ଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରବେ, ଲାଇକ୍ ବି କରବେ। ଆଚ୍ଛା, ହଉ, ଠିକ୍ ଅଛେ, ମୁଇଁ ରଖୁଛେଁ।